ଇଆରେ ଇତିବା ଆଛେ ରେ, ଆଲେ ରେ, ଲୁଚିକିନା ଯାଉ ଏଥିରେ ରେ। ରେ ଚକ୍ର, କେନେ ରେ ଲୁଚି ଲୁଚି ଗଲୁସ୍ ନି? ରେ ଚକ୍ର। କାଇଁ ବୋଇଲି? ନାଇଁ, ମୁଇଁ କେନେ ଲୁଚୁଲେ? ମୁଇଁ ଏକ୍ସରସାଇଜ କରୁଲେ। କରୁଲିସ୍ ଏକ୍ସରସାଇଜ? ର। କାଏ ମାରରେ ଲୁଚି ଲୁଚି ଗଲା ପେଡ଼େ ବିଷ ଦେଖିଲା କାଏ? ମୋର୍ ଡାବୁ ଦେ ରେ, କେତେ ଦିନ ବୁଲାଇସୁ? ଡାବୁ ର କାଏ, ଆର କାଏ ବୋଇଲେ? ଆର ଆଟକେ ଦେମି। ନାଇଁ, ତୁଇ ନ ଦେଉ ସେ ବେକା ଦେ, ମୁଇଁ ନ ଛାଡ଼ି ଦେ, ଦେଖ, ମୋର୍ କାଏ କାଟା ବୁନ। ଛାଡ଼ କାଏ। ନାଇଁ ଦେ। ର କାଏ, ଦେଇ କାଏ ରେ, ଛାଡ଼। ତୁଇ ନ ଦେଲା ପରେ ଆକା ମୁଇଁ କାଏ ଉଡ଼ି କରି ଆଇଲେ ଆସି। ସେଦିନେ କହିଲୁସ୍ ଦେବି ବୋଲି। ଓ, କେବେ କହିଲେ? 32 ତାରିଖ ଦିନେ ଆ ଦିନ ବିଲେ କାଇଁ ଦେ? କହିଲୁସ୍ 32 ତାରିଖ ଦିନେ, କାଲିକେ ଦେବି ବୋଲି କହିଲୁସ୍। ତ ଏବା ନା ଜାଣିସି, ତୋକେ କାଇଁ ବେଲେ? 32 ତାରିଖ ଦିନେ ଆଓ। ନାଇଁ, ମୁଇଁ ନୁ ଆସି ମୋର୍ ଘରେ ଆଓ, ନହେଲେ। ହଁ, ନହେଲେ ମୁଇଁ ଆଣି ଦେଇ, ମୁଇଁ ଆଣି ଦେଇ। ମୁଇଁ ବାଖାର ବାକି ଖାତାର ଲୋକ ନାଇଁ ରେ, ମୁଇଁ କାଇଁ ଆଣ୍ଡରା ପିଲା ମୁଇଁ। ମୁଇଁ ଆସିନ୍ ନହେଲେ ଯେ, କାଲିକେ। ନାଇଁ, ତୁଇ ନେ, ମୁଇଁ ଆଣିକିନା ଦେଇ। ଆଣି ଦେଇ ନା? ଆରେ ବନ୍ଧୁ ଭାଇ, ତୁଇ ଡର ନାଇଁ ରେ, ମୁଇଁ ବା ଆଛି, ହେଲା କି? ମୁଇଁ ଆଣି ଦେଇ। ଆଣି ଦେଇ, ଆଣି ଦେଇ। ମୁଇଁ ବା ଲୁଚି ନାଇଁ ରେ, ବୋଲେ ଆଜିକାଲି ସେ କାଇଁ ସେଟା ହାତ ଗୋଡ଼ ଖେଲ ତାରି ଫେରା ଏଣ ଖାର କରୁଲେ। ହଁ, ଆଣି ଦେଇ, ଆଣି ଦେଇ ନା, ଡର ନାଇଁ। ମୁଇଁ ମିଶା କରଛେ, ହଁ। ଏଇ, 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 ଚକ୍ର। ର, ର। କାଇଁ ରେ, ଡବଲ ଲୁକିଂ ଦେଖ କରି। ନାଇଁ, ବୋଲେ ମୁଇଁ ଏତି। ଏ ବାଟା, ଏ ବାଟା। କାଇଁ ହେଲେ? କାଇକିନା ଦେଖ କରି ଡବଲ ଲୁକିଂ ମକେ। ବାବଡ଼ି ନାଇଁ ରେ ଭାଇ, ମୁଇଁ ଏକାର ବାକର ତେରେଲେ। ବୋଲେ, ଏକାର, ଏକାର। କରତେ ର, ନ କରତେ ର, ଡାବୁ କେବେ ଦେଇଛୁ ରେ? କାଇ ଡାବୁ? କାଇ ଡାବୁ? ଜୁଆ ଖେଲବାକେ ନେଇ ରେଲୁସ୍? କେବେ? 2002 କଡ଼ି ନେଇ ରେଲୁସ୍, ମନେ ଅଛି କି ନାଇଁ ତୋର? କେବେ? ପାସରି ଗଲୁସ୍ କି ରେ? ଜୁଆ ପୂର୍ଣ୍ଣିମା ଆସତା, ତାର ପଛେ କଥା। କାଇ କରିଲୁସ୍ ତୁଇ? ଦେଇନ ବୋଲେ। 2002 କଡ଼ି ନେବି ବୋଲଲୁସ୍, କେତେକ ଦେବି ବୋଲଲୁସ୍, କହ। ଦୁଇ କଡ଼ି ଦେ, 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 ଦୁଇ କଡ଼ି। ଦି, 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 କାଇ ଦି, ଦି, ମକେ ଦେ, ଡାବୁ ଦେ। ଡାବୁ ଦେ ବୋଲେ ଦେ ନା, ତାପରେ କଣ କର ଡାକେ, କୋଉଠି ଡାକା ଗଛ ଅଛି କି ଦୁନି କିରି ଆଣି ଦେଇ। ଆର କେତେକ ଦିନ ଜଗବି ରେ ମୁଇଁ? କେତେକ ଦିନ ଜଗବି? ମୋର କାମ ଧନ୍ଦା ନାଇଁନି, ବେଡ଼ା ବାଡ଼ି ନାଇଁନି, ପିଲା ମାଇଜି ନାଇଁନି, ତୋକେ ଦେଇ କରି ଜଗି ରେବି ତିକି ମୁଇଁ। ଏବେ ଦେ, ଏବେ ନେବି ମୁଇଁ। ଏବେ? ହଁ, ନହେଲେ ଚାଲ ତୋର ଘର ଯୁ। ଘରେ? ହଁ। ଘରେ ପାଟଲା ଗିନା ଦୁଇଟା ଅଛି, ନେସି। ତୋର ମାଇଜିର ବେକରଟା ଦେ, ଚାଲ। କାଟା? ଡାବୁ ଦେଲେ ଦେବି ତୁଇ। ସେଟା ମିଶା ପିତଳଟା, ଆଟରଟା ଫିଟାଇଲି ଅଛି, ତୁଇ ବା ନା ଜାଣି। ଏ ଦେ ବାବୁ, ତୁଇ ଯା, ବା, ତୁଇ ବା ଜାଣବା ଶୁଣବା ଲୋକ ହୋଇକରି ଏନ୍ତାର। ଜାଣବା ଶୁଣବାର ବୋଲି ତ ଜାଗି ଅଛି ରେ, କେତିକି ଦିନ ହେଲା ଜାଗି ଅଛି ରେ ମୁଇଁ? ହଁ, ଜାଗଲିସ୍ ତ ଜାଗଲିସ୍, 32 ତାରିଖ ଆସ, ନେଇ ଯାଏ କାମାଟେ। କାଁ କହିଲୁସ୍? 32 ତାରିଖ ଦିନେ ତୁଇ ଆଓ କି ନା, ଘରେ ଆଓ ନାଇଁ। ଆଜକେ ତ 30 ଦିନ, ତୋର 32 ତାରିଖ କେବେ ଆଇଲା ରେ? ହେଁ? 32 ତାରିଖ କେବେ ଆଇଲା ରେ? ନାଇଁ ବୋଲେ 31 ଆସୁ। ମୁଇଁ ଜାଣି ନାଇଁ, କେବେ ଦେବୁ ତୁଇ ମକ? ହଁ, କେବେ ଦେଇନ ବୋଲେ ଆବେ, ତୁଇ ବା ଚିନ୍ତା କର ନାଇଁ। ଆବେ ଯାଉଲେ ମୁଇଁ, ଯାଇକରି ଆସିନାର ଦିନ। କେବେ? ସଞ୍ଜ ବେଲିଆ। ଆଜିର ଦିନର, ଆଜିର ଦିନର, ଆଜିର ଦିନର ସମାରେ ଆଓ। ଆଜିର ଦିନର, ଆଜିର ଦିନର, ଆଜିର ଦିନର ସମାରେ ବୋଲେ ଆଇଲା ମାସକେ ନେବି ମୁଇଁ। ଆବା, ଏ ହାଟ ଯାଉ ହୋ। ଆରି ଗେଟେ ହାଟ ଆସେତ କି ନାଇଁ? ଆରି ଗେଟେ ହାଟ ଆସେତ। ହାଟ, ହାଟ, ହାଟ ଆଇଲେ ବୋଲେ ହାଟର ଦିନେ ଏକା ହାଟେ, ହାଟେ, ହାଟ, ହାଟେ ଏକା ଦିନ। ଏ ହାଟ ବାଟ ମୋକେ ଜାନା ନାଇଁ, ତୁଇ ମୋକେ ଏବେ ଦେ ରେ। ତୁଇ। ଆରେ ବାବୁ, ରବିବାର ଦିନେ ହାଟେ ଯାଉଲିସ୍ କି ନାଇଁ? ଗଲିନି। ରବିବାର ହାଟ। ଆରି ଗେଟେ ରବିବାର ହାଟ। ରବିବାର ଫବିବାର ନାଇଁ ନି ରେ, ଆଜି କାଇ ବାର ରେ? ଆଜି ନେ କାଇ ବାର, ଆଜି ଭୁକେ ରେବାର। ନାଇଁ, ବାର ବୋଲିଲିସ୍। ହଁ। ଆଜି ମଙ୍ଗଳବାର। ହଁ। ଏବେ ଯୋଉ ଆସେ ରବିବାର। ଆଜି ମଙ୍ଗଳବାର, ହଁ। ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର, 4 ଦିନ ଜଗବି। ଏ ଦେ ଭାଇ, ମୁଇଁ ବା ସତ୍ କଥା କହୁଲେ ତୋର ଗାଗଡ଼ ଛି। ଗାଗଡ଼ ପାଗଡ଼ ଚୁନ ନାଇଁ ନି, ମୋକେ ଡାବୁ ଦେ। ଏ ଓଇ ଯେ, ରବିବାର ହାଟର ଦିନେ। ହଁ। ଏ ରବିବାର ଯାଅ, ଆରି ଗଡ଼ ରବିବାର ଯାଅ, ଆରି ଗଡ଼ ରବିବାର ଯାଅ, ଆରି ଗଡ଼। ନାଇଲେ ଆସ। ତୋକେ ଜଗି ରେବି ରେ ଇତି ମୁଇଁ। ରବିବାର, ରବିବାର, ରବିବାର କରି କରି ନେ, ତୁଇ 2 ମାସ କର, 4 ମାସ କର, ଜଗି ରେବି, ମୁଇଁ ଜାନି ନାଇଁ। ରବିବାର ହାଟର ଦିନେ, ଆଟେ ଏକା, ହାଟର ଦିନେ, ଇଛିତି ଏକା, ମୁଇଁ ଦେଇ ରେ। ହଁ। ମୁଇଁ କାଇଟା ଜାନି ନାଇଁ, ଚକ୍ର। ହଁ। ମଙ୍ଗଳବାର ଆଜି। ହଁ। 4 ଦିନ ଗଲା ଉତାରୁ ମୁଇଁ ନେବି। ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର ଯାଅ। ରବିବାର ଦିନ ନେବି ବୋଲେ ନେବି ଏକା ମୁଇଁ। ନେସି ଏକା? ନେବି ଏକା। କାକେ? ଏ ନାଇଁ ରେ। ଡାବୁ ନେସି ତ? ଡାବୁ ଏକା ନେବି ରେ, ଆର୍ ତୋକେ ନେବି କି ମୁଇଁ? ବେକେ ଓଲାଇ ହେବି। ରେ ଭାଇ, ତୁଇ ରବିବାର ବୋଲିଲିସ୍ କାଇକେ? ହଁ। ଆର୍ ଦିନେ, ହଁ। ରବିବାରେ, ହଁ। ମୁଇଁ ଦେଇନ ରେ। ସେତିକି ଏକା ଦରକାର। ଦେଇନ। ତୁଇ ବା ହାଟେ ଆସି। ହାଟେ ନେ ଆଇଲା ବା, ମୁଇଁ ଯିବି ରେ। ହଁ, ମୁଇଁ ଯିବି। ହାଟେ ବା ଆଇସୁ। କାଇଁ କରସି ବୋଲେ? ଡାବୁ ଦେଇସି ଆର୍ କାଇଁ କରସି? ହଁ, ବରଗଛ ତଳେ ଜଗି ରହ। ବରଗଛ ତଳେ କି ତେତଲି ଗଛ ତଳେ? ତୁଇ ଜୁନ୍ ଗଛ ତଳେ ମିଶେ ଜଗି ରହ, ମୁଇଁ ଆସିନାର ଦିନ। ହଁ। ହଁ। ତୁଇ ଯା। ଦେବୁ ତ? ହଁ, ଦିନ ଭାଇ, ମୁଇଁ ଯାଉଁ। କାଲି ନି, ରବିବାର, ମନ ରଖି ରହ। ହଁ, ରବିବାର, ରବିବାର। ଗୋଟେ କେ ପିଠା ହିଁ ଆଇଲା କି, ଆର୍ ଇଦେ ପାଇ ଗଲା, ଓ ମାର ବଡ଼ ଦାନ୍ଦା ହେଇଗଲି, କେନ୍ ତାର କରିନ୍ ବେରେ। ରବିବାର ତ ବୋଲଲେ ଅଛି, ରବିବାର ଦିନ କେ ମୁଇଁ ଆଟେ ନାଇଁ ଯାଇ, ଘରେ ଏକା ରହିନେ, ରବିବାର ତ ଘରେ ଏକା ରବିବାର। ମୁଇଁ ବା ଯାଇ, ଖାଇ ମୋକେ କାଇ ଯାଇ ବୋଲି ବାବୁ ଯା, ଓ ମାର ନାଇଁ ମାନତେ ରୋ କି ନା। ହାୟ ରେ, ମୋକେ କାଇ ଏତେ କାହା ଦରିଦ୍ର ବୋଲଲା କି କାଇ ବୋଲଲା? ଯେଡ଼େ ତେଡ଼େ ବୋଲେ, ଡାବୁ ମାଗଲେ ଏଚ୍ ବୋଲି ବାଟେ ଘାଟେ ଦେଖଲେ ବା ମାଗେ କି? ମୋକେ ବା କାଇ ବୋଲି ବାବୁଲା ହେଲେ। ମାରା ନୋ ଡାବୁ କାସୁ ନେଇ ବାକେ ଆର୍ ଦରିଦ୍ର ବୋଲ, ମାରା କାକେ ମାଗିନି? ଓଇ ଯେ ଏ ଭଗବାନ ମିଶା, ଏ ଭଗବାନ। ମୋକେ ସେ ତୁଇ ଦେଖି ଆସିକି ଡାବୁ ବା ଦେଇସି ନାଇଁ? ହାଁ? ଲୋକମାନକେ କାଟା କାଟା ଦେଉଲିସ୍, ମୋକେ ବା ଖାଇବା ନାଇଁ। ହାଁ? ମୁଇଁ ପୂଜା କରି ନାଇଁ? ହାଁ? ପୂଜା କରି ନାନୁ, ଆଜି ବା ପୂଜା କରିନ୍, ତୁଇ ବା ମୋକେ ନା ଡାବୁ ନେ ଦେଲେ, ଶିବ ମହାପ୍ରଭୁ ନାଇଁ, ଆର୍ ଖାଇ ମହାପ୍ରଭୁ ନାଇଁ, ଆଜି ବା ପୂଜା କରିନ୍, ରହ, ଧୂପ କାଠି ଆଣି ଏନ୍ତା। ମାରନ୍ ଧୂପ କାଠି ଆ ଦେଖେନ୍ ଲେ, ଆପେ ପା ଫୁଲ ହେ ଦେଖେ, କେନ୍ ଗଲା କେ? ଏ ଦେ, ଏ ଗଛ ମିଶତେ ନାଇଁ ତ ଆର୍ ପୂଜା କରକେ ଆରି। ଆରେ, ମୋକେ ଏକା ଭଗବାନ ନେ ଦେଖେ। ଯାଇ ତା ଏ କଦଡ଼ି ବାଡ଼େ ଏକା ପୂଜା କରି। କଦଡ଼ି ବାଡ଼େ, ହଁ, ପାଖନା ନି, ଆରେ ସେଠି ସବୁ ଲୋକ ସେଠି। ପାଖନା କେ ପୂଜା କଲେ ବା ସେଟା ଭଗବାନ ଏକା, ଗଛ କେ ପୂଜା କଲେ ଭଗବାନ ଏକା ବୋଲତି। ଲୋକ ଭିତରେ ଭଗବାନ ଅଛି ବୋଲତି। ମୁଇଁ ମିଶା କେଟେ ଭଗବାନ, ଭଗବାନ କେ ପୂଜା କରି ନା ଆଜି। ୟା ଦେ, ଇତି ତ ପୂଜା କରି ନା ରେ, ୟା ଦେ। ଫୁଲ ମାନ ଆରି ପାଖେ ପାଖେ ଲଗେ ଲଗେ ଆଛେ। ଏ କଦଡ଼ି ପତ୍ର ଆରି, ହଁ, ଏ ଦେ। ହଁ, ଇତି ବାର ରଖିନ୍, ଆବେ ପୂଜା ତ କରି ନାରି କାଏଁ ରେ? ଏ ଦେ ଫୁଲ ଇତିର, ଏ ଦେ। ଆଜି ପୂଜା ତ କରି ନାରି, ଇତି ବାର ରଖିନ୍, ଆକେ ମାପୁରୁ କେ। ହଁ, ଏ ଉଦଗାଡ଼ି କେଁ ଖୋଲି ରେ? ୟା, ଉଦଗାଡ଼ି କେଁ ରେ? ୟା, ଇତି ରଖଲେ ଅଛି ରେ। ଯେ ଗାଡ଼ି। ବାহ, ଆଟା ଯାତେ। ଆବେ ବା ମାପୁରୁ କେ, ର ରେ, ଆଲେ ଇତି ବୁଟ ବା ଟୁଟୁଡ଼ା ତାରେ। ଏଟା ମିଶା ବେଟି ନାଲେ। ଇତିର ବୁଟ। ଆଲେ, ଆଲେ ରେ। ଇଟା ଇତିର, ଆଲେ, ଆବେ ବା ପୂଜା କରେନ୍ ତ ଆରି। ଆବା। ଖାଇ ସେଟା ସିନ୍ଦୁର ପାସରଲେ ରେ। କେନ୍ତା କରିନ୍ କେ? ଏ ଜାବରା କେ ଥେଡ଼ି ନାରି, ଏଟା ତ ଲାଗଇ ନାରି, କାଁଟା? ଏଟା ରେ ତିନ୍ ମାପୁରୁ, କାଏଁ ମାପୁରୁ ରେ? ଆଲେ ବସି ନା ବେ। ଆଲେ ରେ, ଫୁଲ ବା ଇତି ରଖିନ୍। ଆଲେ। ଆରେ, ହବରି ଯାଉନି ରେ। ଏ ମାପୁରୁ, ମାନ କାଏ ରେ ମାପୁରୁ, କାଦର ନାଇଁ, ହଁ। ମଜା ଆଇବା ଗୋଟେ ରଖିନ୍ ରେ। ଆବେ, ଆଲୋ ପେଟାର ଛିଡ଼ାଇନ୍ତା। ଆଲେ ରେ, ଏଟା ଆଲେ ସିନ୍ଦୁର ଲାଗାଇନ୍ତା। ହଁ। ଇଟା ତ ଏଇଟି ଆରେ କାଏଁ ରେ? ହଇଲେ ରେ, ଆରେ ଆଲୋ ମଜା ଆଇବା କରିନ୍ତା। ଏ ହନୁମାନ ମାପୁରୁ ଫାରା ଆରି ସିନ୍ଦୁର ହୋଇଗଲି। ଏ ମାପୁରୁ ଗୋପାଲ। ଆବେ ହଇଲି। ଆଲେ। ଫୁଲ ବାଲ ଫିଙ୍ଗିନ୍ତା। ଉଦଗାଡ଼ି ବାଲା କାଇନ୍ ରେ। ଏଟା ବା 5 ଟଙ୍କା ନିଲି, 7 ଟଙ୍କା। ମାପୁରୁ ଯଦି ନେଇ ମାନଲା ବୋଲ ତ ଅଛି, ଆରେ 7 ଟଙ୍କାରେ ଉଦଗାଡ଼ି ଲଗାଉଲେ। ର, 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 ନା, ଚିନ୍ତା। ଗୋଟେ ଗୋଟେ ଲଗାଇନ୍ କି ଦୁଇଟା, ତିନିଟା ଲେଖା ଲଗାଇନ୍ ରେ। ମାପୁରୁ ମାନସି ଦେ, ହଁ? ହଁ। ଯେ ଗାଡ଼ି ବାଲା ଲାଗଲି ରେ। ହଁ। ହଁ, ଲାଗଲି। ଆବେ, ଓଇଲି ଗାଏ ରେ। ୟା, ଡେବ୍ରି ହାତ ନାଇଁ ରେ, କାଇଲା ହାତ କରି, ନାଇଁ କି? ଏ ଖାଇ ମାପୁରୁ କେ ଆଗ ତୁ ଡାକିନ୍ ରେ, ଶିବ ମାପୁରୁ କେ ସେ ଡାକିନ୍ ରେ। ଏ ମାପୁରୁ ଦେଖ ମାପୁରୁ, ଶିବ ମାପୁରୁ, ତୁଇ ଏକା ବୁଝି ଯିବାର ବେ, ସୁଝି ଯିବାର ବେ, ୟା। ଏ ମାପୁରୁ ଦେଖ ମାପୁରୁ, ଖାଇ ନାଗ ସାପର ଦେରେ ନାଇଁ କେଁ? ଏ ନାଗ ସାପ ଦେରୁ ମାପରୁ ନୀଳକଣ୍ଠ ମାପରୁ ତୁଇ ଏକା ବୁଝି ଯିବାର ବେ ବାପା ବା। ଏ ଭୋଲେନାଥ, ଶିବ ଶଙ୍କର ଭୋଲେନାଥ, ଆରେ କାଇଁ ନା ବୋଲେ, ଗୁପ୍ତେଶ୍ୱର ଭୋଲେନାଥ, ଆସ ବେ ମାପରୁ ଟିଆ ୟା ବେ ମକେ ଡାବୁ ଏଲେ ଦିଆ ବେ, ୟା। ନାଇଁ ରେ, ଆର୍ ଥରେ ଡାକିନ୍ ତା। ଏ ତ ଗେଞ୍ଜେଇ ଝିକି କିନା ଡୁଡ଼ି ରେ କେଡ଼େ ବଲା ସେ। ନାଇଁ ରେ, ବ୍ରହ୍ମା ମାପରୁକେ ଡାକିନ୍ ନାଇଲେ। ବ୍ରହ୍ମା ଆର୍ ଖାଇ ନା ହେଲେ ବୋଲତି ବିଷ୍ଣୁ, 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 ହଁ। ୟା, ୟା, ୟା। ୟା, ମାପରୁ ଦେଖ ମାପରୁ, ବ୍ରହ୍ମା ମାପରୁ ଦେଖ ମାପରୁ, ବିଷ୍ଣୁ ମାପରୁ ଦେଖ ମାପରୁ, ମହେଶ୍ୱର ମାପରୁ। ବୁଝି ଯିବାର ବେ ମାପରୁ ଭାଇ, ମୁଇଁ ବା ଡାକୁଲେ ଚକ୍ର, ତୁମେ ବା ଆସବେ କାଇଁ? ମକେ ଡାବୁ କାସୁ ଦିଆବେ କାଇଁ, ମୁଇଁ ବଡ଼େ ଧନ୍ଦା ହୋଇ ଯାଉଲେ। ଏ ବା, ବ୍ରହ୍ମା ବା। ଏ ବା, ମହେଶ୍ୱର ବା। ଏ ବା, ବିଷ୍ଣୁ ଆବା। ଆବା ସେ ବୋଲୁଲେ। ଏ ବେଗି ବେଗି ଆସବେ କାଇଁ, ବୁଲର ବାଙ୍ଗଡ଼ି ଲଗେ ବସାବେ କାଇଁ, ଦେଖ ମାପରୁ ବାନି ଯାବେ, ସୁଝି ଯାବେ, ଦେଖ ମାପରୁ। ତୋର ନା ଦେରି କଦଳୀ ଗଛ ବୁନ୍ଦେ ଆଜି ପଖନାକେ ପୂଜା କରୁଲେ ମୁଁ। ଆୟା। ଆବେ କାଇଁ ଆୟା ବୁଆ। ନାଇଁ ରେ, ଆୟା କେନେ ଡାକି। ଆବା, ଆବା ସେ ଆସ। ଏ ଆବା, ବେଗି ଆବେ ଆବା। ଅଲେ ରେ, ଆସିତ ନାଇଁ ରେ, କାଇଁ କରୁଲାୟ? ବୁଝି ଯାବେ ଆବା, ତୁଇ ଶୁଣି ଯାବେ ଆବା, ବେଗି ଆବେ ଆବା। ଦେତ ମାପରୁ ନନ୍ଦପୁରିଆନି, ନନ୍ଦ ଜଲା ପାଟରାନୀ, ବେତ ଜଲା କାଉଡ଼ି ଡଙ୍ଗର ଦେବତା ହଞ୍ଜର ବାର ଦାଉନି ସିଂହାସନି ଜୟପୁରିଆନି ଜଗତ ଜନନୀ ଭଣ୍ଡାର ଘରନି। ଦେଖ ମାପରୁ ବୁଝି ଯିବାର ବେ, ସୁଝି ଯିବାର ବେ, ଦେଖ ବ୍ରହ୍ମା ବିଷ୍ଣୁ ମହେଶ୍ୱର। ଆସବେ ରେ, ଆସବେ, ତୁମେ ମକେ ଡାବୁ ଦିଆବେ। ଦେଖ ମାପରୁ ଆଂଟିକା ଜାଗେଣି ଦେଇନ୍, ପାକୁଡ଼ି ତୋକେ ଗେନି ଦେଇନ୍, ବଡ଼ା ତୋକେ ଗେନି ଦେଇନ୍, ନା ପାରଲେ ଆର୍ ସିଙ୍ଗଡ଼ା ମିଶା ଦେଇନ୍। ବିରି ଗାରି ନ ଦେଇ, ଫୁସ୍କି ପାରାରେ ଦେଖାଇ, ସୁଟର ମାଇ ନ ଦେଇ। ବୁଝି ଯିବାର, ସୁଝି ଯିବାର ବେ, ଦେଖ ବ୍ରହ୍ମା ବିଷ୍ଣୁ ମହେଶ୍ୱର, ତୁଇ ଏକା ବୁଝି ଯିବାର ବେ। ଏ ବ୍ରହ୍ମା ଆବା, ବିଷ୍ଣୁ ଆବା, ମହେଶ୍ୱର ଆବା, ଶୁଣି ଯାବେ, ଜାଣି ଯାବେ। କେ ବା ଡାକଲେ ଆସସ୍ ନାଇଁ କାହିଁକି ରେ? ମାରା ରେ, ଆବେ ବା ଡାବୁ ଦରକାର ବଲା ବଲା କେ ବା ଆସତି ନାଇଁ। ତିନ୍ ଲୋକର ପାଇଁ ତିନଟା ଉଦଗାଡ଼ି ବାଦେ ଲଗାଇ ଅଛି। ଦିନେ କାଏ ହଇତେ? କେ ବା ନାଇଁ ଶୁଣତି। ଏ ବ୍ରହ୍ମା ରେ, ଦିଗରେ ନାଇଁ। ଆଜିକାଲି ବିବାହ ବା ଚାଲୁଲି, ହଁ। ଏ ବା ଘରେ ନେ ରେ, ବିବାହ କରୁକେ ବାମନ ଲୋକ ତ ଘରେ ଯାଇ ରହେ ଦେ, ହଁ। ହେଲେ ବିଷ୍ଣୁ ମହାପ୍ରଭୁ ତ, ବିଷ୍ଣୁ ମହାପ୍ରଭୁ ଭୋଜି ଖାଇବାକୁ ଯାଇ ରେ। ଆଜିକାଲି ଯୁନ୍ତି ବା ଦେଖିଲେ ଭୋଜି କି ନାଇଁ, ସେଟା ଖାଇବାକୁ ଯାଇ ରେ। ମହେଶ୍ୱର ତ ସେ ଶିବ ମହାପ୍ରଭୁ ତ ଖାଲି ଗଞ୍ଜେଇ ଚିକି ଚିକି ତ ସେ କାଇଁ ବୋଲତି, ହିମାଳୟ ଲଗେ ଡୁଳି ରେ। କାହାକେ ଡାକଲେ ଆସେ ବେ? ଲକ୍ଷ୍ମୀ ଆୟାକେ ଡାକଲେ ଆସେ ବେ। ହଁ, ସେ ବା ଘରେ ରହେ। ହଁ। ଆଜିକାଲି ମାଣବସ ଗୁରୁବାର ଚାଲୁଲି ତ, ହଁ। ସିଟା ପାଇଁ ସେ ଘରେ ରହେ। ଲୋକର ଘରେ ମାନସେ, ଚଣ୍ଡାଲ ଘରେ ଏକା ଗଲା ବୋଲେ ଆମର ମର ଲଗେ ନାଇଁ ଆସେ। ଆବେ ଉଦଗାଡ଼ି ତିନଟା ଗେଞ୍ଜିନ୍ ତାର ରଖିନା। ଆବେ ଡାକିନ୍ ଦେ ଲକ୍ଷ୍ମୀ ଆୟାକେ। ଇଟା ବା ଇତିର। ଆରେ ଗାଟେ ନାଇଁ ରେ ପଡ଼େ ଦେ। ଇତି ବାର। ହଁ। ଆଲେ ଆ। ହଁ, ପୁଷ୍କଣା ଦେବତା ଦେଖ ମହାପ୍ରଭୁ। ଏ, ନାଇଁ ରେ। ୟା, ୟା, ଲକ୍ଷ୍ମୀ ଆୟା। ବୁଝି ଯାବେ ଆୟା, ଲକ୍ଷ୍ମୀ ଆୟା। ମକେ ଡାବୁ ନାଇଁ, କାସୁ ନାଇଁ, କାଏ ଆୟା। ଆବ ରେ ଆୟା, ଆୟା, ଆୟା। ଆମର ଲକ୍ଷ୍ମୀ ଆୟା। କାର ଘରେ ଗଲି ସେଲେ ମୋର୍ ଲଗେ ଆବେ କାଏ ଆୟା। ବୁଝି ଯିବାର ବେ ଆୟା, ସୁଝି ଯିବାର ବେ ଆୟା। ତୁଇ ଏକା ଦେଖ ଆୟା। ତୁଇ ଏକା କମଲା ଆୟା, ତୁଇ ଏକା ଲକ୍ଷ୍ମୀ ଆୟା, ତୁଇ ଏକା ବିମଲା ଆୟା, ଆୟା, ଆୟା। ବେଗି ଆବେ ଆୟା, ତୁଇ ବୁଝି ଯାବେ ଆୟା। ମୁଇଁ ତୋକେ ଡାକୁଲେ ଆୟା। ଆ ତୁଲଲ ପିନ୍ତା ରେ। ବେଗି ଆବେ ରେ ଲକ୍ଷ୍ମୀ ଆୟା। ମାର୍ ଲଗେ ଆବେ ଡାବୁ କାସୁ ଦେବେ, ମୁଇଁ ଜାଇନ୍ ଲୋକର ଡାବୁ କାସୁ ବାକି ଅଇଲେ ଅଛି। ମୁଇଁ ଆଜି ତୋକେ ଡାକୁଲେ କେବେ ଡାକି ନାଇଁ ଆୟା। ତୋର୍ ପାଇଁ ଖଣ୍ଡା ଦେଇନ୍, ଖଦଡ଼ି ଦେଇନ୍, ନଡ଼ିଆ ଦେଇନ୍, ଖାଇବା ଦେଇନ୍, ସବୁ ଦେଇନ୍, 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 ତ ସାରି ମସଲା ଦୋସା ମାଗି ଦେଇନ୍, ଆବେ ଖାଇ ଆଇଆ। ବୁଝି ଯାବେ ଆଇଆ, ତୁଇ ସୁଝି ଯାବେ ଆଇଆ। ଆବେ ରେ ଆଇଆ ତୁଇ, ଆବେ ଆଇଆ ତୁଇ, ଲକ୍ଷ୍ମୀ ଆଇଆ, ବେଗି ଆବେ ଆଇଆ। ଆଇଆ, ଲକ୍ଷ୍ମୀ ଆଇଆ, ବୁଝି ଯାବେ ଆଇଆ, ସୁଝି ଯାବେ ଆଇଆ, ଦେଖବା ଆଇଆ, ଆଇଆ। ମତେ ସ୍ମରଣ କଲ ପା? ମୁଁ ତମ ଲକ୍ଷ୍ମୀ ମାତା। ମାତା? ହାଁ? ଲକ୍ଷ୍ମୀ ଆୟା? ତୁଇ ସେ ଲକ୍ଷ୍ମୀ ଆୟା? ହଁ ପୁତ୍ର, ମୁଁ ତମ ଲକ୍ଷ୍ମୀ ମାତା। ଆସ, ଆସ, ଏଠାକୁ ଆସ। ମୁଁ ତମ ପୂଜାରେ ସନ୍ତୁଷ୍ଟ ହୋଇକି ମୁଁ ତମ ସାମ୍ନାରେ ଉପସ୍ଥିତ ହୋଇଛି। ଆସ, ଏଠାକୁ ଆସ। ଏଠାକୁ ଆସ ବୋଲୁଲା। ଏ ବଡ଼ା ଦାଦା ବୋଇଲେ, ଲକ୍ଷ୍ମୀ ଆୟାକେ ଡାକଲେ, ଆମର ପରଜା ଲକ୍ଷ୍ମୀ ଆୟାକେ, ଇଏ ଦେଶିଆ ପାଖ ନାଇଁ କିଡ଼ିଆ କମଲା। ଇଏ ଲକ୍ଷ୍ମୀ ଆୟା, ବଡ଼ା ଦାଦା ବୋଇଲେ, ମାରା ଯାଏ ଯାଇ ଦେ କିନ୍ ତାକେ କହିନ୍ଦେ ଆୟା। ମୋକେ ଟଙ୍କା କା ଦରକାର, ନାଇଲେ ଖାଇବାର ନାଇଁ। ଏ ଲକ୍ଷ୍ମୀ ଆୟା, ଆୟା, ଜୋରେ। ଲକ୍ଷ୍ମୀ ଆୟା, ଜୋରେ, ତୁଇ ବା ଜାଣି ନେଲେ ଲେଖାଏ। ଏ ମା। ଆୟା, ମୁଇଁ ବା ଡରି କିନା ପଳାଇ ତେରେଲେ ଆୟା। ଯେ ଓଡ଼ିଆ ଆୟା ଆଇଲି। ମୁଇଁ ବା ଆମର ଲକ୍ଷ୍ମୀ ଆୟାକେ ଡାକଲେ। ଦେଶିଆ ଆୟାକେ। ଦେଶିଆ ଆୟା ଆଇଲି। ଆୟା। ଆଲେ ଆଇଲି ତ ଆଇଲି। ଏ ଦେ ଆୟା। ଦେଖ ଆୟା, ମୋକେ କନିଆ। କନ୍ୟା? କନିଆ ନାଇଁ, କନିଆ କାଇଁ କରିନ୍ ମୁଇଁ, ଇଟା ମୋକେ ତ ଡାବୁ ଦରକାର। ଆବେ ଏତେକ ମାର ବାକି ଲାଗଲେ ଅଛି ରେ। ମାଗ ପୁତ୍ର ମାଗ, ଯାହା ମାଗିବ ମୁଁ ଦେବି। ମାଗ ବୋଲୁଲା, ଇଏ ପୁରୀ ଟାଣେଇନି ଆଇଲି ଗାଇ କି ଏ ଲକ୍ଷ୍ମୀ ମହାପ୍ରଭୁ। ମାର ନଡ଼ିଆ ବୋଲି। କାଇଁ ବୋଲେ ଆୟା, ତୁଇ ବା ଦେଶିଆ ବୁଝସି କି? ହଁ ପୁତ୍ର। ବୋଲଲା। ମାଗ, କଣ ମାଗିବ ମାଗ? ମାଗ ବୋଲୁଲା। ମକେ ଖାଇବା ଦରକାର ନାଇଁ, ଟଙ୍କା ଦରକାର, ଟଙ୍କା। ଡାବୁ, ଡାବୁ। ହଁ ପୁତ୍ର, କେତେ ଟଙ୍କା ଦରକାର? କେତେ ଟଙ୍କା ବୋଲେ, ଏ ଦେ, ତାକେ ଦେଉକେ ଅଛି 15 କୋଡ଼ି 15 5, ତାକେ ବା 30 କୋଡ଼ି 3 ଟଙ୍କା 8 ଅଣା। ତାକେ ବା ଦେଉକେ ଅଛି। ଓଇ ଦେ ଆୟା, ମୁଇଁ ବା ପାଠ ପଢ଼ି ନାଇଁ। ମୁଇଁ ବା ମୂର୍ଖ ଲୋକ। ତୁଇ ବା ଶିକ୍ଷିତ ଲୋକ, ତୁଇ ବା ମାପୁରୁ, ଓଡ଼ିଆ ମାପୁରୁ ବୋଲତେ ପାଠ ସାଠ ପଢ଼ି ରହିସି। ତୁଇ ବା ଜାଣିକିନା ଆମର ମନର କଥା ତୁଇ ବା ନ ଜାଣିସ୍ କି ଆୟା? ତୁଇ ବା ଜାଣିକିନା ଦେ ଆୟା। ତୋକେ ଜୁହାର ଲାଗୋ, ତୋର ଗଡ଼ ଧରଲିନି। ୟା ଗଡ଼କେ, ୟା ଆଚେ ରେ। ଏ ଜୁହାର ଆୟା। ମତେ ଯେ ଜାଣକାର କରି ମିଶା ଦେ, ଡାବୁ ଦେ। ହେ ପୁତ୍ର, ତୁମେ ତ ପଇସାର ହିସାବ ଜାଣିନ। ପଇସାର ମୂଲ୍ୟ କଣ ଜାଣିବ? ମୁଁ ତୁମକୁ କିପରି ପଇସା ପ୍ରଦାନ କରିବି? କିପରି ପ୍ରଦାନ କରିବି ବୋଲେନି? ପ୍ରଦାନ ନାଇଁ ଆୟା। ଲିଟୁ, ଆର୍ କାଏଁ ସେଟା, ସେ କାଏଁ ସେ ସେଠି, ଆରି ବାରି, ଏମାନ ଦିଲା ଆସ୍ତି, ପ୍ରଦାନ ଦେ ନାଇଁ। ଆରେ ପୁତ୍ର, ପ୍ରଦାନ ମାନେ ମୁଁ ତୁମକୁ କିପରି ଦେବି? କେନ୍ତି? ଆବା, କଥା କହିଲିସ୍ ଆୟା ତୁଇ ମିଶା। ଆଁସୁ ହୋଇ କାନ୍ଦୁ ହୋଇ। ଆତ୍ମା ଏଣକାର କରସି ବୋଲ ତ ଘସରି ଯାଏ ଦାରି, କେଣକାର କରି ଦେସି ବୋଲ। ଏନ୍ତେ ଯେ ଏଣକାର ସେ ଦେ, ଏନ୍ତା କର କିନା ଘସରି ଯାଅ। ମୋର ଏନ୍ତି କରି ଦାରି। ମୁଁ ଏପରି ଠିଆ ହୋଇଗଲେ ପଇସା ମିଳିବନି ତମକୁ। ଫଟୋ ଲଗେଇବା ଦିଶୁଲି। ସେଇଟା ଆଜିକାଲିର ମାନବ ତିଆରି ଫଟୋ। ସେଟାରେ ଖାଲି ଦେଖଉଛନ୍ତି ପହଡିବାଟା, କିନ୍ତୁ ସତ ନୁହେଁ। ଯିଏ କଷ୍ଟ କରେ, ତାହା ପାଖରେ ମୁଁ ରୁହେ। କଷ୍ଟ କରିବା ଘରେ ସେ ରହିଛି। କର୍ମ କର। କର୍ମ କଲେ ଫଳ ଆପେ ଆପେ ମିଳେ। କରମ କରଲେ। କି ଫଳ ଜାଣିଛ? ଟଙ୍କା ଫଳ। ହାଁ? ଟଙ୍କା ଫଳ। କୋନ ଗଛେ ଫଳ ସେଟା? କାମ କର, ଟଙ୍କା ଫଳ ଆପେ ଆପେ ମିଳିବ। ୟା କାମ କଲେ? ଆୟା, କେତେ କାମ କରିନି, ଏତେ ଟଙ୍କା ଲାଗିଗଲି, ତୁଇ ବା କହ ନାଇଁ, ମୁଇଁ ବେଶୀ ଧନ୍ଦା ହୋଇଗଲେନି, ତୁଇ ବା ଟଙ୍କା ଦେସି କି ନାଇଁ, ୟା ତ ଗଡ଼େ ଜୁହାର କରୁନି। ଦେ ବେ ଆୟା, ଦେସି କି ନାଇଁ ଆୟା? ହାଁ? ତୁଇ ଦେଉନିସ୍ କି ନାଇଁ ଆୟା? ତୁଇ କହି ଜୁହାର ନହେଲେ ତୋର ଲାଗି ବୋଲି କିନା ଉଚକିନ୍, ଖଦଡ଼ି ଗଛ ସେ ଉଚକିନ୍। ମାରଙ୍ଗ ଏନ୍ତି ଏଣକାର ସେ ଡରାଇଲେ ବୋଲେ ଆକା ଦେ। ମରି ନାଇଲେ ତ କାଁ? ଆଲେ ଖା। ନା, ଇତି ଖା ଆୟା, ଖା ଆଲେ। ଆରେ ପୁତ୍ର, ଆୟା। ତୁମେ ତ କୌଣସି କଷ୍ଟ କରୁନ। ମୁଁ ଯିଏ କଷ୍ଟ କରେ, ମୁଁ ତା ପାଖେ ରୁହେ ସଦା ସର୍ବଦା। ସର୍ବଦା ବୋଲା ଲେ। ମୁଇଁ ସିନା କରି ନାଇଁ, ମୋର ମାଇଝି ତ କଷ୍ଟ କରୁଲି। ଶୁଣ ପୁତ୍ର। ହଁ, ଆୟା। ତମ ସ୍ତ୍ରୀ ସିନା କଷ୍ଟ କରୁଛନ୍ତି। ହଁ, କରୁଲି। ତମେ କଣ କରୁଛ? ତାଙ୍କ ପଇସାକୁ ଆଣିକି ତମେ ଜୁଆ ଖେଳୁଛ। ଜୁଆ ଖେଳ। ଯିଏ ଜୁଆ ଖେଳେ, ମୁଁ ତା ପାଖେ ରୁହେନି। ଇଏ କେଡ଼କାର ଜାଣଲି ରେ? ଜୁଆ ଖେଳତା ଲୋକ ଲଗେ ନେ ରହିସ୍ ତୁଇ। ନାଇଁ। ଯେ ତୁଇ କେନ୍ କାର ଜାନଲି ସେ ମୁଇଁ ଇଏ ଜୁଆ ଖେଳ? ଶୁଣ ପୁତ୍ର, ହଁ। ମୁଁ ଏଇ ସାରା ଜଗତର ମାତା। ମାତା ବୋଲୁଲା। ମୋ ପୁତ୍ର ମାନେ, ପୁତ୍ରୀ ମାନେ କଣ କରୁଛନ୍ତି ମୁଁ ଜାଣିପାରିବିନି? ଠିକ କଥା କହିଲି ଆୟା। ଯେ ଆୟା, ଏବେ ଟଙ୍କା ବୋଲେ ଯେ କମା ବୋଲେ କଷ୍ଟ କରସି, ତାର ଲଗେ ଏକା ରହେ ତୁଇ। ଯେ ବା ଜୁଆ ଖେଲସି, ତାର ଲଗେ ନାଇଁ ରେ। ନା। ଯେ ବା ଆର୍ କାଏଁ? ଶୁଣ ପୁତ୍ର। ହଁ, ଆୟା। ଯେ କଷ୍ଟ କରେ, ଯେ ଘର ସଫା ସୁତରା ରଖେ, ହଁ, ଆମର ମାଇଜି ଦିନକେ ଗେରଣ୍ଡା ସଙ୍ଗ ଯେ ସ୍ତ୍ରୀର ସମ୍ମାନ କରେ। ଓଇ ଯେ ଆୟା, ମୋର୍ ମାଇଜିକେ ତ ଦିନକେ ମୁଇଁ ସମ୍ମାନ କରୁଲେ, ସମ୍ମାନରେ ଡାକୁଲେ, ଏ, ଖାଇ। ଶୁଣ ପୁତ୍ର, ତମେ ତ ମୋ ସ୍ତ୍ରୀକୁ ସମ୍ମାନ ଦଉନ। କାଇଁ କେ? ସବୁଦିନ ପଇସା ପାଇଁ ତାଙ୍କ ସହିତ କଳହ ଲାଗୁଛ। ଆଉ ଯୋଉ ଘରେ କଳହ ରୁହେ, ମୁଁ ସେ ଘରେ ରୁହେ ନାହିଁ। ଯୋଉଠି ଶାନ୍ତିପୂର୍ଣ୍ଣ ବସବାସ କରନ୍ତି, ମୁଁ ସେଠି ବାସ କରେ। ବାସ କରେ। ବାସ କେନ୍ତା କେଣୁ? ଶୁଣ ପୁତ୍ର, ବାସ କହିଲେ ମୁଁ ସେଠାରେ ଉପସ୍ଥିତ ରୁହେ। ଓ, ବୋଲେ ରେସି, ହଁ। ବୋଲେ ସେ ଘରେ ତୁଇ ରେସି। ହଁ। ଆଉ ଯେ ୟା, ମୁଇଁ ମୋର୍ ମାଇଜିକେ ମାରବାଟା ତୁଇ ବା କେନ୍ତା ଜାନଲି? ଏବେ କହିଲି ପା, ମୁଁ ଏ ସାରା ଜଗତର ମାତା। ମାତା ବୋଲୁଲା। ଓ ଯେ ଡାବୁ ନା ଦେସ୍ କି ମକେ? ମୁଇଁ ବା ଏତେ ଦରିଦ୍ର ହୋଇଗଲେ, ଲକ୍ଷ୍ମୀ ମିଶା ମୋର୍ ଲଗେ ନେ ରେ। ହଁ? ଲକ୍ଷ୍ମୀ ମାତା, ତୁଇ ଗୋଟେ ମାତା ଆସିକିନା ମୋର୍ ଲଗେ ନେ ରେ। ମକେ ବା କେତେ ଗଲେ ଦେ ଆୟା। ଆୟା, ଦେ ଆୟା। ମକେ ଡାବୁ ଦେ ଆୟା। ଶୁଣ, ମୁଁ ତମ ପାଖରେ ସଦା ସର୍ବଦା ରହିବାକୁ ତମେ ଚାହୁଁଛ ନା? ହଁ, ମୁଇଁ ଚାହୁଁଲେ, ଚାହୁଁଲେ। ତମେ କଷ୍ଟ କର। କଷ୍ଟ। ପ୍ରଥମେ କଷ୍ଟ କର, ତାପରେ ମୁଁ ତମ ପାଖରେ ସଦା ସର୍ବଦା ରହିବି। କଷ୍ଟ ସେ କଲେ ରେ, ସେ ଆର୍ କାଇଁ ବା କରଲେ ନାଇଁ। ଶୁଣ, ତମେ ଚାହୁଁଛ ନା ମୁଁ ତମ ପାଖରେ ରହିବି? ଆରେ ବାବା, ମୁଁ କେନେ ଚାହେଁ? ପ୍ରଥମେ କଷ୍ଟ କର। କଷ୍ଟ କରିବି। ଦ୍ୱିତୀୟରେ ଘରେ ସ୍ତ୍ରୀଙ୍କ ସହିତ କଳହ କର ନାହିଁ। ଘରେ କଳହ ବୋଲେ ଗଣ୍ଡଗୋଳ ନୋଇ। ହଁ, କର ନାହିଁ। ଜୁଆ ଖେଳିବ ନାହିଁ। ଜୁଆ ନାଇଁ ଖେଲି। ଆରେ ଘର ଦୁଆର ଘର ସଫା ସୁତରା ରଖିବ। ଘର ଦୁଆର ସଫା ସୁତରା ରଖିନ୍। ହଁ, ତାହେଲେ ମୁଁ ତମ ପାଖରେ ସଦା ସର୍ବଦା ରହିବି। ମୋର୍ ମାଇଜିକେ ଯାଇ କହିନ୍, ଏନକାର ହେଲେ ରେସି କି, ଯେ ଏବେ ହେଲେ ଦେ ଆୟା, ତୋକେ ଗଡ଼େ ଧରିଲେ, ଏଟା ତାକୁ କରି। ଏବେ ନାହିଁ ବତ୍ସ। ନା। ତମେ କରିସାର, କଷ୍ଟ କରିସାର, ତାହାପରେ ମୁଁ ତମ ପାଖରେ ସଦା ସର୍ବଦା ରହିବି। ସଦା ସର୍ବଦା ବୋଲି ବୋଲି ମରା ଆସିବେ ତୁଇ ଆୟା, ତାକେ ଡାବୁ ଦେବାର, ତାକେ ଡାବୁ ଦେବାର ଯେ ମୁଇଁ କେନ୍ କରେ? କଷ୍ଟ ତ କର, ତାହାପରେ ଦେବି ନା। ମରାଇଲା ରେ। ଶୁଣିଛ ନା, କଷ୍ଟ କଲେ କୃଷ୍ଣ ମିଳେ। ସେପରି କଷ୍ଟ କର, ମୁଁ ତମ ପାଖେ ସଦା ସର୍ବଦା ରହିବି। ଓଇ ଯେ ଆୟା, ମରା ଆସିବେ। ତିନିଟା ସତରେ ଦେ କାଇଁ ବୋଲେ ମରା ଆସିବେ ଆୟା। ଡାବୁ ଦେ ଆୟା, ତୁଇ ଦେ ଆୟା, ଲକ୍ଷ୍ମୀ ଆୟା। ନାଇଁ ଆୟା, ମୁଇଁ ନାଇଁ ବୁଝି ଆୟା, ତୁଇ ଡାବୁ ଦେ। ଏତେ ଲୋକ ଡାବୁ ଦେ, ନାଇଁ ଆୟା, ତୁଇ ଦେ ଆୟା। ତୁଇ ଦେ ଆୟା, ଆୟା, ଆୟା। ଏ କାଇଁ ଆୟା, ଲକ୍ଷ୍ମୀ ଆୟା, ତୁଇ ବା ଡାବୁ ଦେ ଆୟା। ମଗା ଇତି ବାରେ କେନ୍ ଗଲି? ଏ ଆୟା, କେନ୍ ଗଲି ରେ? ୟା ପାକଡ଼ା ଭିତରେ ପୁରଲି କାଇଁ କି ଆୟା? ଏ ଲକ୍ଷ୍ମୀ ଆୟା, ବାରେ ଆୟା, ତୋକେ ଜୁହାର ଲଗା ଆୟା, ଡାବୁ ହେଲେ ଦେ ଆୟା। ମାରା ରେ ରେ, ତେକେ ମା ଡାକଲେ ଆଇଲି। ଆରେ ଇତି, ଆରେ ତୋର ପଡ଼ାଇଲି, ଓ କେନ୍ ଏତେ କଷ୍ଟରେ ଡାକିଲେ ରେ, ଭଗବାନ। 7 ଟଙ୍କାର ଧୂପକାଠି ଚୁଚାଇ ଲଗାଇଲେ। ଫୁଲ ମାନ ଆନଲେ, ସିନ୍ଦୁର କଲେ, ପାଖଣା ଗୋଟେ ଆସି ଠିଆ କଲେ, ମହାପ୍ରଭୁ ବୋଲି ଡାକଲେ, କୁଣ ମହାପ୍ରଭୁ ନାଇଁ ଶୁଣଲା, ଲକ୍ଷ୍ମୀ ମହାପ୍ରଭୁ ଆଇଲା, ସେ ମା ମିଜାର କାଇଁ ବୋଲୁଲା, ଡାବୁ କଷ୍ଟ କର ମିଳେ ବୋଲୁଲା। ଘରେ, ଇ ମାଇଜି କେବେ କହିରିଲା କି କେନକାର? ଯାଇକରି ମାଟ ଗଲେ ହେଲା, ଏତାରେ ମିଶା କହିଲା ରେ ବାବୁ। ଘର ମନର କଥା ସବୁ କହିଲା। ଆବେ କାଇଁ କରିନ୍ ଦେ, ଏମାନକେ ଡାବୁ ଦେଉଁ ଯେ ଆଛେ, ଧନ୍ଦା ନାଇଁ ଖାଲି ଗେନି, ଲକ୍ଷ୍ମୀ ଆୟା ଖାଇବାଟା ସତ କଥା ମା। ନାଇଁ, ଠିକ କଥା କହିଲି ଯାୟା, ଲକ୍ଷ୍ମୀ ଆୟା। ମାରା ମୁଇଁ ଆବେ ମୋର୍ ମାଇଜିକେ କହେଁ, ତୁଇ ବା ଘର ଦୁଆର ସଫା ସୁତର ରଖ, ଘରେ ବା କେବେ ଗଣ୍ଡଗୋଳ ମାଟଗୋଳ ନେଇ ହଉ, ଘରେ ଆମେ ସୁଖ ଶାନ୍ତି ରହୁଁ, ଲକ୍ଷ୍ମୀ ଆୟା ଆସେନ୍ ବୋଲି। ଆରେ କାଇଁ ସେଟା ଘର ଦେ କାଇଟା ଖୁଲି ବୁତି କରୁ, କରଲେ ସେ ଲକ୍ଷ୍ମୀ ମହାପ୍ରଭୁ ଆମର ଲଗେ ରେଦ। ଆୟା, ଆବେ କହେନ୍ ଲକ୍ଷ୍ମୀ ଆୟା, ତୁଇ ବା କହେନି ସେ ଆବେ ଯାଏନ୍, ଆଜିକା ଶିକାଏନ୍ ଆର୍ କହେନ୍, ଘର ଦୁଆର ସଫା ସୁତର ନାଇଁ ରହେଲେ କା।